ହେଇଗଲା ସେ ପାଗଲ ମନୁଷ୍ ଯେ ବୁଆ, ଦେଖୁଛେଁ ତମର୍ ଘରକେ ବି ତ ନି ଆସି। ଥାଉ ଆର୍ କେତେ ଖୁଜ୍ମି ବୁଆ? କାହିଁ ଯାଇଛନ୍ ଯେ ଗୋ? କାଣା କେ କହେମି ଯେ ତମକୁ ହେତାର୍ କଥା। ସକାଲ ପାହିଲେ ତମକୁ ବିହା ହେମି ବୋଲି ପଏସା ଲାଗି କୁରକୁଡ଼ି ହେଇଯାଉଛି। ହେମାନକେ କେତେ ଥର କହି ପଠାଲିନ ଆମର୍ ଘରକେ ଟିକେ ବୁଲି ଆସବ ଗୋ ବୋଲିକିନା। ହେଲେ ତମର୍ ଦଦା ବାଘ ଧରା ଆଜି ତକ୍ ଆମର୍ ଘରକେ କେଭେ ବୁଲି ନି ଆସଲେ। ତମର୍ ଦଦାକେ କହିଦେବ, ଯଦି ମତେ ବିହା ହେବାର ଅଛେ ତ ଆମର୍ ଘରକେ ବୁଲି ଆସବେ। ସେ ତ ସକାଲ ପାହିଲେ ଉଠଲା ଖଟୁ ପଏସା ଲାଗି ଢୁସି କୁରକୁଚି ହେଇଯାଉଛେ ଆର୍ ମୁଇଁ କେନେ ଦେଖମି ଯେ କହେମି? ସେ କଥା ମୁଇଁ ନାଇଁ ଜାନି, ବୁଝଲ କି ନି? ଆମର୍ ଘରକେ କହିଦେବ, ଯେନ୍ତା ହେଲେ ବି ବୁଲି ଆସବେ। ଦେଖଲେ କହେମି, ନା ହେଲେ ନାଇଁ। କହେବ ଗୋ। ହେଟା କାଏଁ ଟକର୍ କାମ୍ କରିଛ ହୋ ତମେ? 10 ବିଡ଼ା ପହ୍ଲା ଧୁଉଛ ଆର୍ ଘଣ୍ଟାଟେ ଠିଆ ହଉଛ। ଏ ହେ ବୁଆ ଗୋ, ପଏସା ନେବ ଇଆଡ଼େ ଇଆଡ଼େ ଆର୍ କାମ୍ କରବ ହାଡ଼େ ହାଡ଼େ, ହେ କଥା ହେଇ ନାଇଁ ପାରେ। ବିଞ୍ଜାତିଆ ମନୁଷଟା ବନେ କହୁଛେ ବୋ, ଚାଲ୍ ତ ତାର୍ ପହ୍ଲା ଧୁଇଦେମା କେତ୍କେତା କରି, ନା ହେଲେ ପଏସା ନାଇଁ ଦିଏନ। ଓ ଥାଉ ବୁଆ, ମୁଇଁ ଆର୍ ନାଇଁ ପାରେନ। ବୁଢ଼ା ଯେତେ କବାର୍ କଲେ ବି ମନ୍ ନାଇଁ କରବାର୍ କେ। ପହ୍ଲା ଯେ ଧୁଇ ଧୁଇ କରି ମୋର୍ ଡେନା ଦୁଖେଇ ଗଲାନ, ମୁଇଁ ନାଇଁ ପାରେ ବୁଆ। ତୁଇ ପାରୁଛୁ ବୋଲେ କର୍ ବୁଆ, ଆର୍ ପଏସା ଧରି କରି ଯା। କାଁ ବୋଲଛୁ? ବହୁତ ଟେନସନ୍ ଦେଲୁ ରେ ବୁଢ଼ା। ପଏସା ରେଡି ରଖିଥା, ମୁଇଁ ତୋର୍ ପହ୍ଲାକେ ଧୁଇକରି ଯାଉଛେଁ ହେଲା। ତମେ ଇନେ ମରୁଛ କାଁ ଗୋ? ଇ ବୁଆ ସୁନ୍ଦରୀ, ତମେ ଏନକେ କାଁ ହେଲା ଯେ ଆସଲ? ତମେ ଘରକେ ଯନ ଗୋ, ମୁଇଁ କାମ୍ ଟିକେ କରିକରି ଯାଏସିଁ, ପଏସା ମିଲଲେ କୁରକୁରି ଘିନିଦେମି, ଖାଏବ। ତମେ ଖାଉଥନ ଗା ତମର କୁରକୁରି। ମତେ ଆଗ କୁହ ତ, ତମେ ମତେ ଭଲ ପାଏସ କି ନାଇଁ ପାଏସ ଯେ? କେତେ ୱେଟ୍ କରିଛେଁ ତମକେ, ଘରକେ ଟିକେ ବୁଲି ଆସବେ ଦେଖିମି ବୋଲିକରି। ମୁଇଁ ନାଇଁ ଜାନି ବୁଆ, ଚାଲ ଇଛିନା ଆମର୍ ଘରକେ ବୁଲି ଯିମା। ହଏ ରେ, କାମଟା ସାରି କରି ଯିମି। ଇଛିନା ଯିମା ତ ଚାଲ, ନା ହେଲେ ମତେ ଭଲ୍ ନାଇଁ ପାଏବ। ହେ ପ୍ରଭୁ, ମୁଡ୍ ଘୁରେଇ ଯାଉଛେ ରେ ବୁଆ। ତୁମ୍ ପଡବ ଟିକେ। ନାଇଁ ବୋ। ଦେଖ ତ। ନାଇଁ ହେବା ରେ ବୁଆ। ଲାଜ୍ ଲୁଜା ଲାଗ୍ସି କି ନାଇଁ ବୋ ତତେ? ତୁଇ ତ ନିଜେ ଭୁଲ୍ କରୁଛୁ, ସେ ବିଚରିକେ ଟିକେ ବି ଦେଖି ନାଇଁ ଯିବାର୍ କେ। କାଇଁ ନିକଲାର୍ ଭଲ୍ ପାଉଛୁ ବୋ ତୁଇ? ଛାଡ଼ ତୋର୍ ଭଲ୍ ପୁଆ କେ। ହଏ ରେ, ଯାଉଛେଁ ତ ବୁଲି, ଦିନକ 10 ଥର ବୁଲି ଗଲେ ଯାଇ, ପଏସା ପତର୍ ନି କମାଲେ ଯେ ପଛେ ଭିକାରୀ ବଲବା। ତୁଇ ଠିକ୍ କହୁଛୁ ବୋ, ହେନ୍ତା ହେଲେ ପଏସା ପତର୍ କମା ତେନେ। ହରେ ବୁଠି, କେନ୍ତା କରି ପଏସା କମାମି ଯେ କହ ତ? ପଏସା ପାସ୍କେ ଗଲେ ମାଏଝି ଭାଗୁଛେ, ଆର୍ ମାଏଝି ପାସ୍କେ ଗଲେ ପଏସା ଭାଗି ଯାଉଛେ। ମୁଇଁ ଆର୍ ନାଇଁ ରହେନ, ମୁଇଁ ନିଜେ ଭାଗି ଯାଏସିଁ ବୋ।